ସାଙ୍ଗମାନେ, କେନ୍ତା ଅଛ ସଭେ? ମୁଇଁ ଉର୍ମିଲା, ଫେର୍ ଗୁଟେ ନୂଆ ଭିଡିଓରେ ସମକୁ ସ୍ୱାଗତ। ଆଏଜ୍ ମୁଇଁ ତମକୁ ଗୁଟେ ଇମ୍ପୋର୍ଟାଣ୍ଟ କଥା କହେମି। ସବୁଦିନ ତ ମୁଇଁ ମୋର୍ ପର୍ସନାଲ ଭିଡିଓ ବନାଉଛେଁ, ଆଏଜ୍ ଆମର୍ ଅନ୍ନଦାତା ଚାଷୀ ଭାଇ ମାନକର୍ ଲାଗି ଗୁଟେ ଭିଡିଓ ବନାଉଛେଁ। ଆମର୍ ଚାଷୀ ଭାଇ ମାନେ କେତେ ରକମର୍ ଧାନ ବିହନ ଚାଷ କରସନ୍, ଆମେ ବି କରସୁଁ। ଆରୁ ମୁଇଁ ଗୁଟେ ଚାଷୀ ଘରର୍ ଟୁକେଲ୍ ଆଏ, ସଭେ ଜାନିଛ। ମୋର୍ ବାପା ଇଥର ଭୂଲକ୍ଷ୍ମୀ ସିଡ୍ସର ଗୁଟେ ଧାନ ଚାଷ କରଛନ୍, ଯାହାର ନାଁ ହେଲା କୀର୍ତ୍ତି। ଧାନ ବହୁତ ବଢ଼ିଆ ହେଇଛେ। ଧାନ ଖେତ୍କେ ଗଲେ ଧାନ ଦେଖିଦେଲେ ପେଟ୍ ପୁରି ଯାଉଛେ। ଧାନ ଗଛ ବେଶୀ ଉଚା ନାଇଁ ହେବାର୍, ନଡ଼ା ବୁନ୍ଦ ମୁଟା ଅଛେ, ଧାନ ଗଛ ନାଇଁ ପଡ଼େ, ରୋଗ ପୋକ ବି ନାଇଁ ଲାଗବାର୍ ଇ ଧାନେ। ଆମର୍ ଗାଁରେ ତ ସମକିରଟା ଚାର୍ ପାଞ୍ଚ ବୁଲ୍ ହେଲାନ ଉଷୋ ମରା, ଆମେ ଥରେ ନ ଉଷୋ ମାରିଛୁଁ। ଆମର୍ ଘରେ ସଭେ ବହୁତ ଖୁସ୍ ଅଛନ୍। ଭୂଲକ୍ଷ୍ମୀ ସିଡ୍ସର କୀର୍ତ୍ତି ଧାନ ଚାଷ କରଛୁଁ ଯେ ଅମଲ ବି 30 ନୁ 32 କୁଇଣ୍ଟାଲ ଧାନ ଆଏବା। আগর ବର୍ଷ ନୁ ଇ ବର୍ଷ ଦୁଇ ଗୁଣା ଧାନ ପାଏମୁ ବୋଲି ଆଶା ରଖିଛୁଁ। ହେଥିର୍ ଲାଗି ଆଏବା ଡାଲୁଆ ଖେଡ଼ ବି କୀର୍ତ୍ତି ଧାନ ଚାଷ କରମୁ। ସବୁ ଚାଷୀ ଭାଇ ମାନକୁ ଅନୁରୋଧ, ଆପଣ ମାନେ ବି ଇ ଛୋଟ କିସମର ଧାନ ଚାଷ କରୁନ୍, ଯେନ୍ଟା କି 120 ନୁ 125 ଦିନରେ ହେଇଯିବା। ଭୂଲକ୍ଷ୍ମୀ ସିଡ୍ସର କୀର୍ତ୍ତି ଧାନ ବିଷୟରେ ଅଧିକ ଜାନବାର୍ ଲାଗି ଯୋଗାଯୋଗ କରୁନ୍। ଭୂଲକ୍ଷ୍ମୀ ସିଡ୍ସର ମୋବାଇଲ ନମ୍ବର ସ୍କ୍ରିନରେ ଅଛେ।